Hey guys, welcome back to my mini vlog. So କେନ୍ତା ଅଛ ସମସ୍ତେ? I Hope କି ସମସ୍ତେ ବହୁତ ହି ଭଲ୍ ଥିବ ଆଉ ମୁଇଁ ବି ପୁରା ମସ୍ତ ଅଛେଁ। ତ ଇଟା ରଥଯାତ୍ରା ଦିନର ଭିଡିଓ ଏ ଗାଇସ୍। ଆଉ ତମେ ମାନେ ତ ସମସ୍ତେ ଜାନିଥିବ କି ସବୁ ଝି ବେଟି ମାନେ ନିଜର ମା ଘର ମାନକେ ଆଏସନ୍ ଯାତ୍ରା ଟାଇମ୍ କେ। ତ ଇଟା ମୋର୍ ଝିଅ ମାନେ ବି ସମସ୍ତେ ଆସିଥିସନ୍, ବେଲେ ଇନ ସମସ୍ତେ ବସିଥିସୁଁ ବହୁତ ଦିନ ପରେ। ଆଉ ଇଟା ଆମର ଗୁଟେ କ୍ୟୁଟୁ ବାବୁ ଗାଇସ୍, କେନ୍ତା ଲାଜେଇ ହଉଥିସି ଦେଖ ପୁରା। ଫିର୍ ଇଟା ଆମର ବଚ୍ଚା ପାର୍ଟି ମାନକର ସାଙ୍ଗେ ମିଶିକିନା ଏଠାନେ ମୁଇଁ ଲଞ୍ଚ କରି ପକେଇଥିସି। ଆଉ ଲଞ୍ଚ କରି ସାରସୁଁ, ଟିକେ ରେଷ୍ଟ କରସୁଁ। ତାରପରେ ଇଟା ପଲେଇ ଯାଇଥିସୁଁ ଆମେ ଯାତ୍ରା ଦେଖି ଯିବାର୍ ଲାଗି, ବଟ୍ ବହୁତ ବର୍ଷା ହଉଥିସି ବେଲେ ମୁଇଁ କିଛି ଭିଡିଓ ନି ସୁଟ୍ କରି। ଆଉ ମାନେ ସ୍କୁଟିରେ ବି ଆସିଥିସୁଁ ବେଲେ ଭିଜି ବି ଯାଇଥିସୁଁ ଟିକେ, ତମେ ମାନେ ତ ଦେଖି ହିଁ ପାରୁଥିବ। ଫିର୍ ଇଟା ହାଲକା ଟିକେ ବର୍ଷା ଛାଡ଼ିଥିସି ବେଲେ ଇଟା ଆମେ ଡାଇରେକ୍ଟ ପଲେଇ ଯିସୁଁ ମୀନା ବଜାର ଆଡ଼େ। ଆଉ ଇଠାନେ ଆଇସି କି ଦେଖ, ଇନେ ସବୁ ଦିଦି ମାନକେ ବି ଇନେ ମୁଇଁ ଭେଟି ପକାସି। ଫିର୍ ଇଟା ବର୍ଷା ଛାଡ଼ିଥିସି ବେଲେ ଇନେ ଟିକେ ବୁଲୁଥିସୁଁ ମୀନା ବଜାର ଆଡ଼େ, କିଛି କିଛି ସାମାନ ଦେଖୁଥିସୁଁ। ଆଉ ଇଠାନେ ନିତୁ ଦେଖ, ଇଠାନେ ତା ମାନେ ଗଗଲ୍ସ ଟ୍ରାଏ କରୁଥିସି ଇଠାନୁ, ଆଉ ସେ କିନସି ବି। ଆଉ ଫିର୍ ଇଟା ବର୍ଷାର କଥା କାଣା ହିଁ କହେବି ଗାଇସ୍, ଛାଡ଼ି ଛାଡ଼ି କରି ଆସୁ ହିଁ ଥିସି, ବାକି ଭିଡ଼ ଫିର୍ ବି ବହୁତ ଥିଲା। ଆଉ ଇଠାନେ କିଛି କିଛି ଏନ୍ତା ସାମାନ ଦେଖୁଥିସୁଁ, ବଟ୍ ଭିଡ଼ରେ ତ କିଛି କିନି ବି ମନ୍ ନି ଲାଗୁଥିସି। ଆଉ ଲିଟରାଲି ଗାଇସ୍, ଇଟା ମୁଇଁ ଅଧା ଘଣ୍ଟା ୱେଟ୍ କରିଥିସି ବେଲେ ଇଠାନେ ମତେ ରାଜ କଚୋଡ଼ି ମିଲିଥିସି, ହେତ୍କି ଭିଡ଼ ପୁରା। ଆଉ ଇଟା ଫେର୍ ଏଦି ଖାଇ ସାରିଲା ପରେ ଇଦି ରଥ ବି ଆନି ପକେଇଥିସନ୍ ନ ଦେଖ। ଆଉ ତମେ ମାନେ ବି ଭଗବାନଙ୍କର ଦର୍ଶନ କରି ପକାଅ। ଆଉ ଭିଡ଼ର କଥା କାଣା ହିଁ କହେବି ଗାଇସ୍, ବହୁତ ଭିଡ଼ ପୁରା। ଏତ୍କି ବର୍ଷା ହେଲା, ଫିର୍ ବି ମାନେ ଭିଡ଼ କମି ନାଇଁ, ବହୁତ ହି ଭିଡ଼ ଥିଲା ପୁରା। ଆଉ ଏନ୍ତା ଭିଡ଼ ଚକ୍କରରେ ତ ଆମେ କିଛି କିନି ବି ନି ପାରୁ ସେଠାନେ ମିଠା ମୁଠି, ବେଲେ ଇଠାନେ ଗୁଟେ ଦୁକାନରୁ ଇଟା କିନି ପକାସୁଁ। ଆଉ ଇଟା ଫେର୍ ମୁଇଁ ଆସ୍ଲା ବେଲେ ସ୍କୁଟିରେ ଆସିଥିସି, ବଟ୍ ଇଟା ମୋର୍ ଭାଇ ଆଉ କାର୍ ଆନିଥିସନ୍, ବେଲେ ଇମାନଙ୍କର ସାଙ୍ଗେ ମୁଇଁ ଘର୍ ପଲେଇ ଯିସି। ତ ରହିଲି, ବାଏ ବାଏ।